ଦେଖ, ଏନ କହେସି। ହାଇ ଫ୍ରେଣ୍ଡସ୍, ନମସ୍କାର। ଆଉ ଦେଖ, ଇହାଦେ ଆମର୍ ସମ୍ବଲପୁରେ ଯେନ୍ ପ୍ରକାରରେ ବର୍ଷା ହଉଛେ ଯେ ଆମର୍ ପୁରା ଘରକେ ପାଏନ୍ ଢୁକିଛେ। ଦେଖ ଏଇଟା, ଆମର୍ ଘରେ ଏଇଟା କେତେ ପାଏନ୍ ଦେଖ ଏଇଟା। ବାହାରେ ଯେତେ ଘର ଭିତରେ ସେତେ ଦେଖ ଏଇଟା। ତ ଆମେ ସେଇ ଖୁସିରେ ଏଇଟା ଡଙ୍ଗା ଭସେଇଛୁଁ। ଆଉ ଆପଣମାନଙ୍କର ଆଡ଼େ ବର୍ଷା ହଉଛେ କି ନାଇଁ ଯେ କମେଣ୍ଟ କରବ, ଆଉ କାର କାର ଘରକେ ପାଏନ୍ ଢୁକିଛେ ଯେ ବି କହେବ। ଆମର୍ ଘରକେ ତ ଦେଖ କେତେ ପୁରା ପାଏନ୍ରେ ସବୁ ଭରି ଯାଇଛେ ପୁରା। ଏ ଶ୍ରେୟା, ଚାଲ ଭିତରକେ, ବାହାରକେ ନାଇଁ, ଭିତରେ। ଆଉ ବାହାରେ ଦେଖି ଆସୁନ୍ କେତେ ପାନି ଅଛେ ବାହାରେ ବି। ବାହାରେ ଦେଖ ଏଇଟା କେତେ ପାନି ବାହାରେ। ବାହାରେ ପାନି ସବୁଆଡ଼େ ପାନି ପାନି, ବାହାରେ ବି ପାନି ପାନି। ଆଉ ଇହାଦେ ଦେଖ, ଏଇଟା ପାନି ଲାଗି ଆମେ ବର୍ଷା ଯେନ୍ତା ହଉଛେ, ଘରକେ ପାଏନ୍ ଢୁକବା ବୋଲିକିନି ଅଧା ସାମାନ ଇଟା ଆମେ ଉପରକେ ଟେକି ଟୁକା ଦେଇଛୁଁ। କାଏଁକି ଯେନ୍ଟା ଆମର୍ ଜରୁରତ ମାନେ ସାମାନ ସେ ସବୁ, ଆଉ ପଲାମୁ ବୋଲିକରି ଦୁଇ ବେଗ୍ ଇଟା ସାମାନ ମାନେ ଆମର କାଗଜ ପତର ମାନେ ସବୁ ଇଟା ପ୍ୟାକ୍ କରି ସାରିଛୁଁ। ପୁରା କରି ଇଟା ଛୁଏମୁ। ପାଏନ୍ ଯେନ୍ତା ହଉଛେ ଯେ, ଆଉ ଇଆଡ଼େ ଟିକେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରୁନ୍ ଜଲ୍ଦି ସେ ଜଲ୍ଦି, କାଣା କି ସବେ ଜାନବେ କେନ୍ତା ବନ୍ୟାଟା ଆସୁଛେ ବୋଲିକରି। ଆଉ ଆମ ଶ୍ରେୟା ସେ, ନାଇଁ ନାଇଁ, ଶ୍ରେୟା ପଳେଇ ଆସ। ପାଏନ୍ ଦେଖ ରେ, ଡଙ୍ଗା ଓହଲି ନି ପାରଲା। କାଗଜ ଡଙ୍ଗା ଓହଲି, କାଗଜ ଡଙ୍ଗା। ଡଙ୍ଗା ଓହଲି ନାଇଁ ପାରଲା, ବାହାରେ ଓହଲିବା କାଏଁ? ମଜା ଲାଗୁଛେ ପାନିର। ବେଶୀ ପାଏନ୍ ଅଛେ ବୋଲେ, ବର୍ଷା ଦିନେ ଡଙ୍ଗା ନି ଉହୁଲାଲେ କ୍ୟା ମଜା ଆଉ। ବୋଲେ ଛୋଟ ଦିନର କଥା ଟିକେ ମନେ ପକାବା ଲାଗି ଆମେ ଇଟା ଡଙ୍ଗା ଉହୁଲାଉଛେ। ତଲଟାକେ ଠିକ୍ କର। ଇନ ଡାଲି ଦେ। ହେଲା।